ଜୟ ଜଗନ୍ନାଥ। ତ ଆଜି ଗୁଟେ ଧାନ୍ କିସମ୍ ବିଷୟରେ ଜାନମା, ଯେନ୍ଟା ହଉଛେ ଗୁଟେ ମଧ୍ୟମ କିସମ୍ ଧାନ୍, ଯେନ୍ଟା ଅମଲରେ ବି ଆମେ ଅଧିକା ପାଉଥିମା, ସେ ଧାନ୍ କିସମ୍ ଗୁଟେ ବିଷୟରେ ଜାନମା। ଜାନବାର ପୂର୍ବରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ ହେଇଛନ୍, ଗୁଟେ ଲାଇକ୍ ଆଉ ଗୁଟେ ସବସ୍କ୍ରାଇବ୍ କରିଦେବେ। ଆଗକେ ଦେଖୁନ୍ କେନ୍ ଭେରାଇଟି ଧାନ୍ ଆଉ ଧାନ୍ର ସବୁ ଡିଟେଲ୍ ଇ ଭିଡ଼ିଓରେ ଜାନମା। ଚାଲୁନ୍ ଆସୁନ୍ ଜାନମା। ତ ଇଟା ହଉଛେ ସେ ଧାନ୍ କିସମ୍, ଯେନ୍ଟା ହଉଛେ ଟ୍ରିଡେଣ୍ଟ କମ୍ପାନୀର, ଦେଖିପାରୁଥିବେ। ତ ଇଟା ଗୁଟେ ଯେନ୍ଟା ଇମ୍ପ୍ରୁଭ୍ ପାଡି ସିଡ୍ସ, TPV 2560 ଧାନ୍ର ନାଁ ହଉଛେ। ତ ଇଟା ହଉଛେ ଯେନ୍ଟା ଆମର୍ ଡୁରେସନ୍ ରହୁଛେ, ଯେନ୍ଟା ଧାନର ଅବଧି ହେଇଯାଉଛେ, ଯେନ୍ଟା ଆମର୍ 140ରୁ 145 ଦିନ ଲାଗିଯାଉଛେ ଧାନ୍ ଅମଲ୍ ହେବାକେ। ଇଟା ହଉଛେ ଇଏ ଯେନ୍ ଆମର୍ TPV 2560 ଧାନ୍ଟା। ଆଉ ଇଟା ଯେନ୍ଟା ଆପଣମାନକେ ମାର୍କେଟରେ 6 କେଜିରେ ଆଭେଲେବଲ୍ ହେଇଯିବା, ଯେନ୍ଟା କି ଆପଣଙ୍କ ମାର୍କେଟରେ ମିଲିଯିବା। ହେଲେ ସବୁଆଡ଼େ ତ ଇ ବର୍ଷ ନେଇ ଆସିଥିବା, ଇ ବର୍ଷ ଫାଷ୍ଟ କରି ହେଇଛି ଯେନ୍ଟା ଧାନ୍ଟା, ଇ ଧାନ୍ଟା। ତ ଇଟା ଆମେ ଏକର ପ୍ରତି ଯେନ୍ଟା 12ରୁ 15 କେଜି ନେଇକରି ଆମେ ଗୁଟେ ଏକରରେ ରୋପି ପାର୍ମା ଧାନ୍ଟା, ଇ ଧାନ୍ଟା। ଆଉ ଯେନ୍ଟା ଆମର୍ ଅମଲର କଥା କହେଲେ, ଯେନ୍ଟା ଆମେ ବି ତ କ୍ଲିୟର୍ ନାଇଁ ଜାନବା, ଯେନ୍ଟା କମ୍ପାନୀ କହେବାର୍ ହିସାବେ ଧାନ୍ର ଅମଲଟା 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଧାନ୍ ଅମଲ ହେଇଯିବା ଧାନ୍ଟା। ଆଉ ଦାନା ଦେଖିପାରୁଥିବେ, ଧାନ୍ର ଦାନା ରହୁଛେ ଯେନ୍ଟା ମଧ୍ୟମ ମୋଟା ରହୁଛେ ଦାନା, ଦେଖିପାରୁଥିବେ ମୋଟା ଏବଂ ଓଜନଦାର ଧାନ୍। ଦେଖିପାରୁଥିବେ ଦାନା ଇଟା ହଉଛେ। ତ ଇଟା ଯେନ୍ଟା ଆମେ ଯଦି ଭଲ୍ସେ କରୁଛୁଁ ବଏଲେ ଭଲ୍ସେ ଅମଲ୍ କରିପାର୍ମା ଇ ଧାନ୍ଟା। ଆଉ ଇଟା କମ୍ପାନୀ ରହୁଛେ ଯେନ୍ଟା ଆମର୍ ହାଇଦ୍ରାବାଦ ପ୍ରଡ଼କ୍ଟ, ଯେନ୍ଟା ଇଟା ତେଲେଙ୍ଗାନାର। ଇଟା ହଉଛେ TPV 2560 ଇ ଧାନ୍ଟା, ଟ୍ରିଡେଣ୍ଟ। ତ ଇ ବର୍ଷ କେନ୍ ଚାଷୀ କରୁଛନ୍ ଇ ଧାନ୍ଟା, ଆପଣଙ୍କ ଯେନ୍ ଏରିଆରେ ମିଲୁଛେ ଆରୁ କରୁଛନ୍ ଆପଣମାନେ ଇ ଧାନ୍ TPV 2560, ତଲେ କମେଣ୍ଟରେ ଜଣାବେ ଟିକେ କେନ୍ ଏରିଆରେ ହଉଛେ ଇ ଧାନ୍ଟା। ଯଦି ଭିଡ଼ିଓ ଭଲ୍ ଲାଗଲା, ଗୁଟେ ଲାଇକ୍ ଆଉ ଗୁଟେ ସବସ୍କ୍ରାଇବ୍ କରବେ। ପୁଣି ଥରେ ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ନମସ୍କାର, ଜୟ ଜଗନ୍ନାଥ।